ଛତି ବହୁତ ପ୍ରକାରର ଅଛେ, ତ ବହୁତ ଅଲଗା ଅଲଗା ବାଇଲ୍ ଛତି, ବାଉଁଶ ଛତି, ପୁଆଲ ଛତି, କେତେ ପ୍ରକାର ଛତି ଅଛେ। ତ ଇଟା ହଉଛେ ଯେନ୍ ଦଶହରା ମଉଲା, ଭୁଦୋ ମଉଲା ମିଲସି ଆମର୍। ତ ଦଶହରା ମାସେ ମିଲଲେ ଦଶହରା ମଉଲା, ଭୁଦୋ ମାସେ ମିଲଲେ ଭୁଦୋ ମଉଲା। ତ ଇଟା ଦଶହରା ମାସର୍ ଛତି ଏ, ଦଶହରା ମଉଲା ଛତି। ତ ମୁଇଁ ଦେଖଉଛେଁ ଆପଣମାନଙ୍କୁ। ସମସ୍ତେ ତ ସିଓର ଖାଇଥିବେ, କିନ୍ତୁ ଏନ୍ତା କରିକିରି ଖାଇଛନ୍ କି ନାଇଁ ଯେ ଥରେ ଦେଖୁନ୍ ରେସିପିଟା। ଆଉ ପ୍ଲିଜ୍ ଏନ୍ତା କରିକିରି ସମସ୍ତେ ଖାଉନ୍। ତ ଦେଖୁନ୍, ଇଟା ମୁଇଁ ଛତିକେ ପୁରା ଟୋଟାଲ୍ ରେସିପି ଦେଖଉଛେଁ। ତ ସମସ୍ତଙ୍କୁ ମୋର୍ ନମସ୍କାର। ମୁଇଁ ନିୟତି ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ନିୟତିସ୍ କିଚେନ୍ରେ। ଇଟା ଦଶହରା ମଉଲା ଛତି, ଇଟା ବାଇଲ୍ ସର୍ ସର୍ ହେଇଥିସି, ଜଙ୍ଗଲେ ହେସି। ତ ଇଟା ଅନା ହେଇଛେ। ଫାଷ୍ଟ ଏନ୍ତା କରିକିରି ପହିଲା ବାଇଲ୍କେ ଅଲଗେଇ ଦେବେ, ଯେନ୍ ଲାଗିଥିବା ସେଥି ମାଏଟ୍କେ ଅଲଗେଇ ଦେବେ। ପୁରା ସଫା କରି ବାଇଲ୍ ମାଏଟ୍କେ ସବୁକେ ପହିଲା ପାଏନ୍ରେ ବତରେଇ ଦେବେ। ପାଏନ୍ରେ ବତରେଇ ଦେଲେ, ବତରେଇକିରି ପୁରା ବସିକିରି ରେତି ରେତି ସେଟାକେ ପହିଲା ବାଇଲ୍ ମାଏଟ୍କେ ଅଲଗାବେ। ତାର୍ ପରେ ସେଟାକେ ଛଡ଼େଇ ଛଡ଼େଇକିରି କାଟବେ। ତ ସେଟାକେ ମୁଇଁ ବତରେଇକିରି ରଖିଦେଇଛେଁ, ସଫା କରିକି ରଖିଦେଇଛେଁ। ଇଟା ତାର୍ ଲାଗି ମସଲା କରବାର୍କେ ଚାଉଲ୍, ଅରୁଆ ଚାଉଲ୍, ଲେସୁନ୍ ଛଅ ସାତ କୋଲ୍, ମିର୍ଚା, ଶୁଖା ମିର୍ଚା ତିନ୍ ଚାର୍ଟା, ଆପଣଙ୍କର ସ୍ୱାଦ ଅନୁସାରେ ନେବେ, ଆଉ ହଲ୍ଦି ଦେଇ ଦେଇଛେଁ। ଆଉ ଏଟାକେ ପିସେଇ ଦେମା, ଗ୍ରାଇଣ୍ଡିଙ୍ଗ କରିଦେମା। ଏଟା ଗ୍ରାଇଣ୍ଡିଙ୍ଗ କରିକିରି ପେଷ୍ଟଟା ରେଡ଼ି ହେଇଯାଇଛେ। ତ ଛତି ବି ମୁଇଁ ପୁରା ସଫା କରି ଦେଖୁନ୍ ଧୁଇ ଦେଇଥିଲି, ଫିର୍ ସେଥି ହଲ୍ଦି ଦେଇଦେଲି, ଆଉ ଥରେ ଧୁଇ ଦେଇଛେଁ। ଏଟା କ୍ୟାମେରାଟା ମୋର୍ ବୋଧହୁଏ ଉଲ୍ଟି ଯାଇଥିଲା କାଏଁ ସେ, ତ ତାର୍ ପୋଜିସନ୍ ଚେଞ୍ଜ ହେଇଯାଇଥିଲା, ହେଥିର୍ଲାଗି ବୋଲିକିରି ଛୋଟ୍ ସ୍କ୍ରିନ୍ରେ ଏଇଟା ରେକର୍ଡ଼ିଂ ହେଇଯାଇଛେ। ତ ଏଥି ପହିଲା ମୁଇଁ ନେଇଗଲି ଲୁନ୍, ଜିରା ପାଉଡ଼ର। ମୁଇଁ ଡବାମାନଙ୍କୁ ଲେଖି ଲେଖି ରଖିଛେଁ, ସେଟା ଦେଖଉଛେଁ ଆପଣମାନଙ୍କୁ। ପହିଲା ଜିରା ପାଉଡ଼ର ଆଉ ମିର୍ଚାକେ ଦୁଇଟାକେ ମୁଇଁ ମିକ୍ସ କରିକି ରଖିଦେଇଛେଁ। ଏଇଟା ଧନିଆ ପାଉଡ଼ର, ଜିରା, ମିର୍ଚା ଗୁଣ୍ଡ, ଧନିଆ ପାଉଡ଼ର ଦେଇଦେଲି। ତାପରେ ରାଗ୍ ମିର୍ଚା ଦେଇ ଦେଇଛେଁ, ଲାଲ୍ ମିର୍ଚା ନୁହେଁ ସେ, ରାଗ୍ ମିର୍ଚା ଏ। ତାପରେ ଯେନ୍ ବଟାଟା ଯେନ୍ ମୁଇଁ ବାଟିଥିଲି, ତାରପରେ ସେଟାକେ ଦେଇ ଦଉଛେଁ। ଯେନ୍ ଚାଉଲ୍ ବଟାଟା ବଟା ହେଇଥିଲା, ସେଟାକେ ଦେଇ ଦଉଛେଁ। ତାରପରେ କସ୍ତୁରୀ ମେଥି ଦେଇ ଦଉଛେଁ। କସ୍ତୁରୀ ମେଥି ପତର୍ ଟିକେ ଦେଇ ଦଉଛେଁ ଏଇଟା। ତାପରେ କଞ୍ଚା ମିର୍ଚା ଦେଖୁନ୍, କାଟି କାଟିକିରି ଚାର୍ ଚାର୍ ଫାଲ୍ କରିକିରି ଦୁଇଟା ତିନିଟା ଆପଣଙ୍କର ଟେଷ୍ଟ ଅନୁସାରେ ପକେଇଦେବେ, କାଟି କାଟିକିରି ଏଥିରେ ଦେଇଦେବେ। କଞ୍ଚା ମିର୍ଚା ଦେବେ ବେଲେ ତାର ଟେଷ୍ଟଟା ବହୁତ ହି ବଢ଼ିଆ ଲାଗ୍ବା। ଆଉ ସୁରସୋ ତେଲ୍ ଦେଇଦେବେ। ସୁରସୋ ତେଲ୍ ଦେଇକିରି ସେଟାକେ ମିକ୍ସ କରିବେ। ଆଉ ଧନିଆ ପତର୍ ଯଦି ଥିବା ହେଲେ ଧନିଆ ପତର୍ ଦେବେ। ଲାଷ୍ଟକେ ମୁଇଁ ଧନିଆ ପତର୍ ଦେଇ ଦଉଛେଁ। ଆଉ ଇଟା ଟିକେ ଆରାରୋଟ ପାଉଡ଼ର ଦେଇଦେବେ। ଆରାରୋଟ ପାଉଡ଼ର ସମସ୍ତଙ୍କର ଘରେ ପ୍ରାୟ ଥିସି, ଯଦି ନାଇଁ ଥିବା ହେଲେ ବି ସ୍କିପ୍ କରିବେ, କିଛି ଦରକାର ନାଇଁ। ଆରାରୋଟ ପାଉଡ଼ର ଦେଲେ ଟିକେ ମସମସିଆ ହେସି। ତ ମୁଇଁ ଆଗରୁ ତ ଚାଉଲ୍ ବଟା ଦେଇଛେଁ, ସେଥିପାଇଁ ମୁଇଁ ଆରାରୋଟ ପାଉଡ଼ର ଟିକେ ଦେଇ ଦଉଛେଁ। ପୁରା ଖର୍ ହେବା ବୋଲିକିରି ସେଟାକେ ଆରାରୋଟ ପାଉଡ଼ର ଦେଇ ଦଉଛେଁ। ଆଉ ଏଟା ଗରମ ମସଲା, ମୁଇଁ ଯେନ୍ଟା ଘରେ ବନେଇକି ରଖିଛେଁ ବୋଲି କହେସିଁ ଆପଣଙ୍କୁ ସବୁବେଲେ, ସେହି ଗରମ ମସଲା ଆଉ ଟିକେ ଚିକେନ୍ ମସଲା। ଗରମ ମସଲା ପହିଲା ଟିକେ ଦେଇଦେଲି ଅଧା ଚାମଚ, ତାପରେ ଚିକେନ୍ ମସଲା ଟିକେ ଦେଇଦେଲି ଅଧା ଚାମଚ। ଏଟାକେ ମିକ୍ସ କରିଦେଲି, ପୁରା ବଢ଼ିଆ ସେ ମିଶେଇଦେଲି। ତାପରେ ଦେଇ ଦେଇଛେଁ ଧନିଆ ପତର୍। ଧନିଆ ପତର୍ ପୁରା ଟିକ୍ ଟିକ୍ କରି କାଟିକିରି ଦେଇ ଦଉଛେଁ। ଇଟା ତାୱା ବସେଇ ଦେଇଛେଁ, ନନଷ୍ଟିକ୍ର ତାୱା ଏ। ଆମର୍ ଘରମାନଙ୍କୁ ଲେଡ଼ିଜ୍ ମାନେ ଆମେ ତାୱା ରଖିଥିସୁଁ, ଯେନ୍ଟାକି ପୁରା ତେଲ୍ ପିଇକିରି ଥିସି, ତ ସେ ତାୱା ନେଲେ ବି ଚଲବା। ମୁଇଁ ଇଟା ନନଷ୍ଟିକ୍ର ତାୱା ନେଇଛେଁ। ଆପଣମାନେ ଯଦି ଘରେ ଭଲ୍ ତାୱା, ତାର୍ ମାନେ ଯେନ୍ଟାକି ଆମେ ସବୁବେଲେ ଭଜା ଭାଜୁଥିସୁଁ, ହେନ୍ତା ତାୱା ରଖିଛନ୍ ହେଲେ ତାୱାକେ ନେବେ, ଯେନ୍ଥିକି ଲଟକେ ନାଇଁ। ତାର୍ପରେ ସେ ଛତିକେ ଯେନ୍ ମିକ୍ସ କରିକିରି ମୁଇଁ ରଖିଥିଲି, ସେଟାକେ ପୁରା ପତଲା ହିସାବରେ ଲେୟର୍ କରିକିରି ଦେଇଦେବେ। ପୁରା ପତଲା କରିକିରି ଦେବେ, ମୁଟା କରିକିରି ବିଲକୁଲ ବି ନାଇଁ ଦେବେ, ପତଲା କରିକିରି ଦେଇଦେବେ। ଆଉ ଦେଖୁନ୍, ତେଲଟା ଗୁଟେ ସାଇଡ଼୍ ହେଇଯାଇଥିଲା, ତ ମୁଇଁ ସବୁଆଡ଼େ ତେଲକେ ପୁରା ଦେଇ ଦଉଛେଁ। ତାର୍ପରେ ସେଟାକେ ଢାପି ଦେମା। ଏଇଟା ବହୁତ ଟାଇମ୍ ଲାଗ୍ସି, ଟିକେ ଯେନ୍ତା ହେଲେ ବି ଏଇଟା ଟାଇମ୍ ଲାଗ୍ସି। ଏଥିରେ ପାଏନ୍ ବାହାରସି, ରିଜନ୍ଟା ସେହିଟା ଏ, ଯେଟା ଟାଇମ୍ ଲାଗବାର ମାନେ ହେଲା ଏଥିରେ ପାଏନ୍ ବାହାରସି, ଯେତ୍କି ଚିପିଥିବେ ବେଲେ ବି ପାଏନ୍ ବାହାରସି। ଦେଖୁନ୍, ଇଟା ପାଏନ୍ ପୁରା ମରି ଆସ୍ଲାନ। ମୋର୍ ଛତିଟା ଦେଖୁନ୍ ହଲି ଯାଉଛେ ପୁରା ତାୱାରେ, ପୁରା ପିଠା ଲେଖେ, ପୁରା ତଲ୍ ଛାଡ଼ି ଗଲାନ। ତରକାରୀ ତ ସବୁବେଲେ କରିକିରି ଖାଉଛୁଁ, ଏନ୍ତା ଥରେ କରିକିରି ଖାଇବେ, ଦେଖିବେ ବହୁତ ହି ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆପଣ ଛତୁ ତରକାରୀ ଖାଇବାରଟା ଭୁଲିଯିବେ, ସବୁବେଲେ ଏନ୍ତା ହିଁ କରିକିରି ଖାଇବି ବୋଲିକିରି ଭାବବେ। ହଁ, ଇଟା ଆଏ ଯେ ଟାଇମ୍ ଟେକିଂ ଟିକେ ଆଏ, ଟାଇମ୍ ଟିକେ ଲାଗ୍ସି। ତ ଇଟା ପୁରା ତାୱାକେ ହଲେଇ ଦେବେ, ପୁରା ଉଲ୍ଟି ଯିବା। ଦେଖୁନ୍, ପୁରା ଉଲ୍ଟେଇ ଦେବେ ହେଲେ ଉଲ୍ଟି ଯିବା। ଦେଖୁନ୍, ପୁରା କେଡ଼େ ବଢ଼ିଆ ଲାଲ୍ ହେଇଯାଇଛେ, ପୁରା ମସ୍ତ ଦେଖାଯାଉଛେ। ପୁରା ଯେତେବେଲେ ତାୱା ତଲୁ ପୁରା ଛତିଟା ଛାଡ଼ବା, ସେତେବେଲେ ଅଟୋମେଟିକ୍ ଯେତେବେଲେ ଛାଡ଼ବା, ସେତେବେଲେ ହିଁ ଆପଣ ଛତିକେ ଲେଉଟାବେ। ତାର୍ ଆଗରୁ ଯଦି ଲେଉଟେଇ ଦେବେ ବେଲେ ଛତିର କଲର୍ ଏନ୍ତା ନାଇଁ ହଏ, ଆଉ ଏନ୍ତା ହିସାବେ ହଏ ବି ନାଇଁ। ଦେଖୁନ୍, ମୋର୍ ଦୁହି ଫାଲ୍ ଦୁଇଥରେ ନ ହେଇଗଲା, ଆଉ ବିଲକୁଲ ଲେଉଟାବାର୍କେ ନାଇଁ ପଡ଼ି, ଦୁଇଥରେ ନ ମୋର୍ ଛତି ରେଡ଼ି ହେଇଗଲା। ଦେଖୁନ୍, ଇଟା ବି ଯେନ୍ତା ଲାଲ୍ ହେଇଛେ, ଆର ଫାଲ୍ ବି ସେନ୍ତା ମୋର୍ ଲାଲ୍ ହେଇଥିବା। ତ ଏନ୍ତା କରିକିରି ଥରେ ଖାଉନ୍, ସମସ୍ତେ ଖାଉନ୍ ଆଉ ବତଉନ୍ ଯେ ଇ ଛତି କେନ୍ତା ଲାଗଲା। ଯଦି ରେସିପିଟା ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ ଆଉ ରେସିପିକେ ସେୟାର କରବେ ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ମୁଇଁ ନୂଆ ନୂଆ ରେସିପି ନେଇକିରି ଆସୁଛେଁ, ଆହୁରି ବହୁତ ସାରା ନୂଆ ନୂଆ ରେସିପି ନେଇକିରି ଆସ୍ବି। ସେତ୍କି ବେଲ୍ ତକ୍ ରହୁଛେଁ, ସମସ୍ତଙ୍କୁ ମୋର୍ ନମସ୍କାର।